ଆରେ ନାଁଟା ମୋର, ଆରେ କହିଦଉଛେଁ ଶୁନ୍ ରେ ବାବୁ ନାଁଟା ମୋର। ଆର୍ ଶୁନବୁ ବଏଲେ ଶୁନ୍ ରେ ପିଲା ନାଁଟା ମୋର। କହିଦେଉଛେଁ ହଏ ରେ ବାବୁ ନାଁଟା ମୋର। ଏ ଶୁନବୁ ବଏଲେ ଶୁନ୍ ରେ ବାବୁ ନାଁଟା ମୋର। ଏ ଶୁନବୁ ବଏଲେ ଶୁନ୍ ରେ ବାବୁ ନାଁଟା ମୋର। ଦେଉଛେଁ ହଏ ରେ ବାବୁ ନାଁଟା ମୋର। ଦେଉଛେଁ ପିଲା ନାଁଟା ମୋର। ଦେଉଛେଁ ହଏ ରେ ବାବୁ ନାଁଟା ମୋର। ବଏଲେ ଶୁନ୍ ରେ ପିଲା ନାଁଟା ମୋର। ଆଜ୍ କାଏଁ ନି ଡରାବ? ହାପର ମାରିଛେ କି ନି ଘାଏ ଘାଏ? ହଁ, ହଁ, ହଁ। ହଏ, ହେଥିର୍ ଲାଗି ଡରଉଛ। ହେଁ, ଯେ ଆମର୍ ବୁଢ଼ା ଟଙ୍ଗର। ହଁ। ଆଉ କାଣା ଗୁଟେ କହେଲେ ସେ ଆଜ୍ଞା ବୁଝି ଟିକେ ନି ହେଲା। କାଁ ବଏଲେ? ସେ ଆଜ୍ଞା ଆମର୍ ଚନ୍ଦ୍ରସେନା କଲାରେ ମନମୁଗ୍ଧ ହେଇକରି କିଛି ଗୁଟେ ଭାରତ ମୁଦ୍ରା ଅର୍ପଣ କରୁଛନ୍ ବଲାନ ଦେଖବାର। ସେହି କୃଷ୍ଣ ଭଗବାନଙ୍କର ଲୀଳା ଲାଗିଥିବ ବଲାନ ଦେଖବାର। ତାଙ୍କର ଚଲା ବାଟରେ ପୁଷ୍ପବୃଷ୍ଟି ହଉ ବଲାନ ଦେଖବାର। ସେହି ମା ରଣଘଣ୍ଟ ଛତ୍ର ଛାୟାରେ ସବୁ ରଖିଥାଉ ବଲାନ ଦେଖବାର। ଆଉ ପ୍ରେମ ସେ। ଆରେ ନାମ ନିରାକାର ଗରଜନେ ଘର, ହରିଜନ କୁଲେ ଜନ୍ମ ହେବ, ହରିଜନ କୁଲେ ଜନ୍ମ। ନାମ ନିରାକାର ଗରଜନେ ଘର, ହରିଜନ କୁଲେ ଜନ୍ମ ହେବ, ହରିଜନ କୁଲେ ଜନ୍ମ। ପୋଷ୍ଟଟେ ବନ୍ଦି ମୁହାଁ ଥାନା ମାଗୁର ବେଡ଼ା। ପୋଷ୍ଟଟେ ମାଗୁର ବେଡ଼ା ଥାନା ବେଡ଼ା। ପିଲା ଓଟେ ବଲାଙ୍ଗୀର ହେଲେ ସର। ଟଣା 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 ଟଣା। ପ୍ୟାକ୍, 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 ପ୍ୟାକ୍ ବୋଲୁଥିବ। ଆର୍ ଶୁନବୁ ବଏଲେ ଶୁନ୍ ରେ ପିଲା ନା। ହଏ ରେ ବାବୁ ନାଁଟା ମୋର। ଶୁନବୁ ବଏଲେ ଶୁନ୍ ରେ ବାବୁ ନାଁଟା ମୋର। ହଏ ରେ ବାବୁ ନାଁଟା ମୋର। ସାବଧାନେ। ଆରେ ବାବୁ, ହେଲା କେ ବୋଲଛେ। କାଣା ହେବା? ମତେ ଠେଙ୍ଗା ଘାନି ଦେଲ ରେ। ଭଲା ଇଟା ହେଲା ବଲ। ଇଟା ହେଲା ରେ ବାବୁ, ଅରିଜିନାଲଟା। ଇଟା ଅରିଜିନାଲଟା। ନି ହେଲା ବୋଲଛ? ନି ହେବା। ଓହୋ, ଆମର ସେ ହଁ, ତମର କର୍ମ କର୍ମାଣି। ତୋର ବୁହା ବେଟା। କାଁ ହେଲା କି? କର୍ମ କର୍ମା ବୋଲସେ, ମୁଇଁ କେ, ମୋର୍ ତାଲୁକେ ତେତେଲ ମାରିଗଲାନି, କେତେବେଲେ ହେଲି ରେ ବୋଲଛେ। ଓହୋ, ମୁଇଁ କେନ୍ ଦିନ ଏନ୍ତା ବୋଲଛୁ? ହେଟା ନେ ସେ ରେ ବେଟା, ବାଡ଼ି ବୃତ୍ତି କଥା ଟିକେ କହ ବୋଲତୁ। ବାଡ଼ି ବୃତ୍ତି ଟିକେ କହବାର୍ ପଡବା। ଓ, ହେଟା ନେ ବୋଲତୁ ରେ ବେଟା। ହଁ, ହଁ। ଯେନ୍ କଥା କହିଲେ ମୋର୍ ତାଲୁକେ ତେତେଲ ଲାଗିଗଲା ନ। କେନ୍ତା? କେତେବେଲେ ହେଲି ବୋଲଛେ। ହଁ, ହଁ, ହଁ। ହେନ୍ତା ନେ ସେ ରେ ବେଟା, ଆମର ବାଡ଼ି ବୃତ୍ତି ଟିକେ କହ। ବାଡ଼ି ବୃତ୍ତି ଟିକେ କହବାକେ ପଡବା। ଆରେ ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତୀୟ ନାଇଁ ଜାନୁ ଭେଇ କି। ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତୀୟ ନାଇଁ ଜାନୁ ଭେଇ କି। ସକାଲ ପାଇଲେ କ୍ରୋଧ ହେଇଗଲେ, ସକାଲ ପାଇଲେ କ୍ରୋଧ ହେଇଗଲେ। ଆମର ଗୁଆଲ କରେ ଲେ, ହେ ଆମର ଗୁଆଲ କରେ ଲେ। ଆମେ ତ ମଉଜ ହାତେ ଜାତୀୟ ନେଇ ଜାନୁ ଭେଇକି। ଆର୍ ଗାଈକୁ ଛାନ୍ଦିଣ ବାଛୁରୀ ବାନ୍ଧିଣ, ବାଛୁରୀ ବାନ୍ଧିଣ, ବାଛୁରୀ ବାନ୍ଧିଣ, ବାଛୁରୀ ବାନ୍ଧିଣ। ଆମେ ଛିରିକି ଝୁଲିଛି। ହଁ। ଏ ଆମେ ଛିରିକି ଝୁଲିଛି। ଆମେ ତ ଦୌଡ଼ ମଉଜ ହାଉଡ଼ ଜାତୀୟ ନାଇଁ ଜାନୁ ବେଇକି। ଆହୋ, ଧାନେ। ଓ, ଧାନେ। ତମେ ଯେତେବେଲେ ଗାଏ ଗୁରସ୍ ଧୁନ୍ କରି ଯାସ ଗୁହାଲକେ, ହଁ। କେନ୍ ପୋଜିସନରେ ବସସ ଆର୍ କେନ୍ତାକେ ଠେକିକି ଧରିକରି ଗୁରସ୍ ଧୁନ୍ କରସ, ତାର୍ ଟିକେ ଆକ୍ସନ୍ ହଉଥିବାର କଥା। ଆଜ୍ ନାଇଁ କରନ ଗୋ ବୁଆ। ହେନ୍ତା କେଁ? ଆରାପୁଟି ଗଦେଇ ହେଇଯାଉଛେ ରେ। ଠିକ୍ ଅଛେ, ଚାଲ ଆଗକେ ଗତି କର, ମୁଇଁ ତ ହେନ୍ତା। ଆମେ ତ ଗଉଡ଼ ମଉଡ଼ ହାଉଡ଼ ଜାତିରେ ନାଇଁ ଜାନୁ ଭେଇକି। ହଁ, ହଁ। କଥା ନାଇଁ। ହଁ, ଧାନେ। ଗୁଟେ କଥା ରେ ବାବୁ। କାଣା? ଇଟା ବି ହେଇ ନି ପାରଲା। ଇଟା ବି ନାଇଁ ହେଇ ପାରଲା। ହେଁ? ହଁ, ହଁ। ଅରିଜିନାଲ ନାଁ ଗାଁ କହିକରି ଯିବାର୍କେ ପଡ଼ବା ରେ ବାବୁ। ହଁ। ଇନକେ ରାଧା ଆସିଲେ ତାକର୍ ଅରିଜିନାଲ ନାଁ କହେଲେ। ହଁ, ହଁ। ବାଣ୍ଡି ବି ଆସିଥିଲା, ତାର ଅରିଜିନାଲ ନାଁ କହେଲା। କହେଲା। ଆମେ ଯଦି ଚନ୍ଦ୍ରସେନା ବାହାରିଛୁ, ତୁଇ ବି ତୋରଟା କହେବୁ। ଶାସ୍ତ୍ର ମତରେ ଟିକେ ଯାଇଥିବାର କଥା। ହଁ, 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 ହଁ। ହେଁ? ହଁ।